ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ? ଆଜି ଆମେ ବନାମା ଏଗ୍ ଭୁର୍ଜି। ଇଟା ମୁଇଁ ପିଆଜକେ ଛୋଟ୍ ଛୋଟ୍ କରି କାଟି ଦଉଛେଁ, ଆଉ ଏବେ ଇନେ ଲଙ୍କା, କଞ୍ଚା ମରିଚ୍ ଆଉ ଜିରା ଧନିଆ ପାଉଡର୍, ହଲ୍ଦି ପାଉଡର୍ ଆର୍ ନୁନ୍ ଦେଇକରି ଭଲସେ ମିକ୍ସ କରି ଦଉଛେଁ। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍ର ନାଁ ହଉଛେ ଘରକା ସ୍ୱାଦ ବାଇ ବିନି। ଲାଇକ୍, ସେୟାର, କମେଣ୍ଟ ବି ଟିକେ କରିଦେବେ। ତାପରେ ଏବେ ଆମେ ଇନେ ଅଣ୍ଡାକେ ଦେଇଦେମା ଫୁଟେଇ କରି, ଦୁଇଟା ଅଣ୍ଡା ଦେମା ଇନେ ଆମେ। ଦେଖିପାରୁଥିବେ ଆପଣମାନେ। ଅଣ୍ଡା ଭୁର୍ଜି କାହା କାହାକେ ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ ବି କରବେ। ତାପରେ ଏବେ ଆମେ ଇଟାକେ ମିକ୍ସ କରିଦେମା, ଭଲସେ ଟିକେ ମିକ୍ସ କରବେ। ଦେଖିପାରୁଥିବେ, ଭଲସେ ଟିକେ ପୁରା ମିକ୍ସ କରିଦେମା। ଆଉ ଏବେ ଆମେ ତାୱାରେ ତେଲ୍ ଦେଇଦେମା। ତେଲ୍ ଗରମ୍ ହେଲା ପରେ ଆମେ ସେ ଅଣ୍ଡାକେ ଦେଇଦେମା। ଅଣ୍ଡା ଟିକେ ହେଇ ଆସ୍ଲେ ଆମେ ତାକେ ପୁରା କୁଟକୁଟି କରିଦେମା, କୁଟକୁଟି କରି ଭାଜିଦେମା। ତେଲ୍ ଟିକେ ଅଧିକ୍ ଦେବେ, ନି ହେଲେ ଲଟକି ଯାଏସି ବହୁତ୍। ଦେଖିପାରୁଥିବେ, ଏବେ ଆମେ ଇଟାକେ ଭଲସେ ଭାଜିଦେମା। ଦେଖିପାରୁଥିବେ। ବେଶୀ କିଛି ଆର୍ କରବାର୍ ନାଇଁ ନା, ଏବେ ଖାଲି ଆମେ ଇଟାକେ ଟିକେ ଲାଲ୍ ସେ ଭାଜିଦେମା। ଦେଖ, ହେଇଗଲା ଆମର୍ ଅଣ୍ଡା ଭୁର୍ଜି। Thank you, bye.